ଛୁଆଟେ। ଡାକୁଛେ ତୋର୍ ଛୁଆଟେ। ସାହା ହେବୁ ବୋଲି ଗୋ ତତେ ଡାକ ଦେଲି। ସାହା ହେବୁ ବୋଲି ଗୋ ତତେ ଡାକ ଦେଲି। କାଣା ଦେମି ତତେ ମୁଇଁ ଗରିବ ଗୁଟେ। କାଣା ଦେମି ତତେ ମୁଇଁ ଗରିବ ଗୁଟେ। ମା ଗୋ, ଆ ଗୋ, ଦେଖା ଦେ, ଡାକୁଛେ ତୋର୍ ଛୁଆଟେ। ମାମୁଁ ଗୋ, ଆଗୋ ଜନନୀ ଭଗିନୀ ତୁହି ଜାୟା। ସଂସାର କାରିଣୀ ମହାମାୟା ଗୋ, ସଂସାର କାରିଣୀ ମହାମାୟା। ଜନନୀ ଭଗିନୀ ତୁହି ଜାୟା। ସଂସାର କାରିଣୀ ମହାମାୟା ଗୋ, ସଂସାର କାରିଣୀ ମହାମାୟା। ମାନବ ସନ୍ତାନ ତୋର ଗର୍ଭୁ ଜନମ। ମାନବ ସନ୍ତାନ ତୋର ଗର୍ଭୁ ଜନମ। ଉଦ୍ଧରି ନେବୁ ମୁଇଁ ଥିଲେ ସଙ୍କଟେ, ଉଦ୍ଧରି ନେବୁ ମୁଇଁ ଥିଲେ ସଙ୍କଟେ। ମା ଗୋ, ଆ ଗୋ, ଦେଖା ଦେ, ଡାକୁଛେ ତୋର ଛୁଆଟେ। ହେ ରେ ପିଲା, ତଥାପି ବି ନାଇଁ ଶୁଣୁଛନ୍ ଯେ। ତଥାପି ନାଇଁ ବୋଲେ। ଇ ମାକେ ମୁଇଁ କେତେ ଆଶା କରି ଆଇଛି ଜାନିଛ? କେତେ ଆଶା କରିଛ? ଯଦି ମା ତାଙ୍କର କୋଳରେ ମତେ ଜାଗା ନାଇଁ ଦେବେ, ହଁ, ହଁ। ସାହା ନାଇଁ ହେବେ, ହଁ। ଏଡ଼େ ବଡ଼ ସଂସାର ମଧ୍ୟରେ ମୁଇଁ ଭାସି ଯିମି କାଁ ବୋଲିଛେ ମାମୁଁ ଗେ। ନାଇଁ ଭାସୁ କାଁ ବୋଲଛେ ମୋର ଭାଞ୍ଜି ଗୋ। ଶୁନିବେ ତ? ହଁ, ହଁ। ଇ ମାର୍ କୋଳଟା ଗୁଟେ କେନ୍ତା କୋଳ ଜାନିଛ? ଏ ମା, କେନ୍ତା କୂଳ? ମାମୁଁ ଗୋ, ହଁ, ହଁ। ଆଗ ମା କୋଳ ଠାରୁ କୋଳ ନାହିଁ। ସମାନ ହୋଇବ ଏ ମର୍ତ୍ତ୍ୟ ଭୂଇଁ ଗୋ, ସମାନ ହୋଇବ ଏ ମର୍ତ୍ତ୍ୟ ଭୂଇଁ। ମା କୋଳ ଠାରୁ କୋଳ ନାହିଁ। ସମାନ ହୋଇବ ଏ ମର୍ତ୍ତ୍ୟ ଭୂଇଁ ଗୋ, ସମାନ ହୋଇବ ଏ ସ୍ୱର୍ଗ ଭୂଇଁ। ଦୟା ରଖିଥିବୁ ଗୋ, ଭୁଲି ନାଇଁ ଯିବୁ। ଦୟା ରଖିଥିବୁ ଗୋ, ଭୁଲି ନାଇଁ ଯିବୁ। ଲେଖେ ଉଗ୍ରସେନ ଛୋଟ ପିଲାଟେ, ଲେଖେ ଉଗ୍ରସେନ ଛୋଟ ପିଲାଟେ। ମା ଗୋ, ଆ ଗୋ, ଦେଖା ଦେ, ଡାକୁଛେ ତୋର ଛୁଆଟେ। ମାମୁଁ ଗୋ, ହଁ, ହଁ। ଯେନ୍ଟା କି ସେ ଆମର ବାରିକ ଲାଇନମ୍ୟାନ ଆଜ୍ଞା, ଆଚ୍ଛା, ଆଉ ଗୁଟେ ଆଜ୍ଞା ଆସିକିରି ଆମର କଳାର ସମ୍ମାନ ରଖିଛନ୍ତି। ହଁ, ହଁ। ତାଙ୍କର ସହପରିବାରକୁ ଆମର ଦକ୍ଷିଣକାଳୀ ଗ୍ରାମ ଦେବାଦେବୀ, ସର୍ବ ଦେବାଦେବୀ ମା ବଜରଙ୍ଗବାଲି ଛତ୍ର ଘୋଡ଼େଇ ରଖିଦେବେ ବୋଲେ ଦେଖବେ। ହରି ବୋଲ। ସେ ଆଜ୍ଞା ମାନେ ଯାହିଁ ଗଲେ ବି ସର୍ବ ଶୁଭରେ ଯାଉ ବୋଲେ ଦେଖବେ। ହରି ବୋଲ। ଆହୁରି ବାରେ। ହରି ବୋଲ। ହେଦ୍ରେ ପିଲା। ହଁ, ହଁ। ତଥାପି ବି ନାଇଁ ଶୁନୁଛନ୍ ଯେ ମା। ତଥାପି ବି ନାଇଁ ବୋଲଛନ୍। ଏ ମା, ଶୁନବେ। ଏନ୍ତେ ମୋର୍ କରମ କେ କପାଲ ଫଟା ଗାଁ ଗୋ ମାମୁଁ। ହଁ, ହଁ। ଡାକ ଦେଲେ ମା ନ ଶୁଣିଲେ ନିନ୍ଦା ହୋଇବ ବାର, ମାଲୋ ନିନ୍ଦା ହୋଇବ ବାର। ମାତା ହୋଇ ଯେବେ ଡାକ ନ ଶୁଣିବୁ ଆଉ ମୁଁ ହେବି କାହାର, ମାଲୋ ଆଉ ମୁଁ ହେବି କାହାର। ଅଧମ ସନ୍ତାନ କରେ ନିବେଦନ, ଅଧମ ସନ୍ତାନ କରେ ନିବେଦନ, ଶରଣ ରଖ ମୋର। ନମ କାଳିକା ଗୋ ମୁଣ୍ଡ ମାଲିକା ମା, ଥରେ ଶୁଣ ମୋର ଡାକ। ମାମୁଁ ଗୋ, ଇ ମା ଯଦି ଶୁନି ଶୁନା ପାଇଲେ ବଏଲେ, ହଁ, ହଁ। ମାକେ କାଁ ବୋଲି ମୋର ଦୁଃଖ ସୁଖ ଏଡ଼େ ବଡ଼ ସଭା ମଧ୍ୟରେ ଜଣାମି ଜାନିଛ? କାଁ ବୋଲି ଜଣାବ? ମାମୁଁ ଗୋ, ଆଗ ଆଗ ଆଡ଼େ ହୁଅ ଗୋ ଜନନୀ, ଧରି ତୋର ଖଣ୍ଡା ଖରପର, ମା ଲୋ ଧରି ତୋର ଖଣ୍ଡା ଖରପର। ପଡ଼ିଲେ ବିପତ୍ତି ରଖିବୁ ଝଟତି, ଶତ୍ରୁ କରିଣ ସଂହାର, ମା ଲୋ ଶତ୍ରୁ କରିଣ ସଂହାର। ଆଗ ଆଗ ଆଡ଼େ ହୁଅ ଗୋ ଜନନୀ, ଧରି ତୋର ଖଣ୍ଡା ଖରପର, ମା ଲୋ ଧରି ତୋର ଖଣ୍ଡା ଖରପର। ପଡ଼ିଲା ବିପତ୍ତି ରଖିବୁ ଝଟତି, ଶତ୍ରୁ କରିଣ ସଂହାର, ମା ଲୋ ଶତ୍ରୁ କରିଣ ସଂହାର। ଉଗ୍ରସେନ ବଲେ ଡାକ ନ ଶୁଣିଲା, ଉଗ୍ରସେନ ବଲେ ଡାକ ନ ଶୁଣିଲେ, ନିଜେ ହଇଲିଣି ରେ। ନମ କାଳିକା ଗୋ ମୁଣ୍ଡ ମାଲିକା ମା, ଥରେ ଶୁଣ ମୋର ଡାକ। ନମ କାଳିକା ଗୋ ମୁଣ୍ଡ ମାଲିକା ମା, ଥରେ ଶୁଣ ମୋର ଡାକ। କହିଦେମି ଖୁଲା ଖୁଲି ଗୋ ମୋର ନାଁଟା, ହେ ଗୋ ମୋର ନାଁଟା, ମାଇକି ମୋର ନାଁଟା ଦୁତି ଛଏଲି। ଏ ହେ, ତମର ନାଁ ସେ ଧୁତି? ଧୁତି ନା ରେ କାଲା ମୁହେଁ ହାତ ତ। ଆଇଁ। ଦୁତି, ଦୁତି ବୋଲେ ବୁଝଛୁ କାଁ? ଓହୋ, ଦୁତି। ଦୁତି, ଦୁତି, ଦୁତି। ଆଜ୍ଞା, ଆଜ୍ଞା, ଆଜ୍ଞା। ତୁଇ ଶୁଆଶୁଇ କରୁଛୁ ନାଇଁ କି ନି ବୋଲଛେ, ଝୁମରି ପଡୁଛୁ। କାଣା କେ ଶୋଇବୁ ରେ ମା? ଶୋଇବୁ ଟିକେ, ଛାଟ ପାଟ ହେଇକି ରେଗୁଲାର ଲାଗୁଛେ ନା ଗୋ ଦାଦା। ମୋରେ ନାଇଁ। ମାମୁଁ ଗୋ, ଏ ତତେ କହିଦେମି ଖୁଲା ଖୁଲି। ଏ ସବୁ କହିଦେମି ଖୁଲା ଖୁଲି ଗୋ, ମୋର ନାଁଟା, ହେ ଗୋ ମୋର ନାଁଟା, ବାକି ମୋର ନାଁଟା ଦୁତି ଛଏଲି। ଏ ତତେ କହିଦେମି ଖୁଲା ଖୁଲି। ଏ ତତେ କହିଦେମି ଖୁଲା ଖୁଲି ଗୋ, ମୋର ନାଁଟା, ହେ ଗୋ ମୋର ନାଁଟା, ବାକି ମୋର ନାଁଟା ଦୁତି ଛଏଲି। ଆଖି ନା କଜଲ କପାଳ ସିନ୍ଦୁର, ଆଖି ନା କଜଲ କପାଳ ସିନ୍ଦୁର। ମାମୁଁ ଗୋ, ମୋର ତ ବେକରେ ପତରି ମାଲି, ମୋର ତ ବେକରେ ପତରି ମାଲି ଗୋ, ମୋର ନାଁଟା, ହେ ଗୋ ମୋର ନାଁଟା, ବାକି ମୋର ନାଁଟା ଦୁତି ଛଏଲି। ଏ ତତେ କହିଦେମି ଖୁଲା ଖୁଲି, ହେ ଗୋ ଶମ୍ଭୁ କହିଦେମି ଖୁଲା ଖୁଲି ଗୋ, ମୋର ନାଁଟା, ହେ ଗୋ ମୋର ନାଁଟା, ବାକି ମୋର ନାଁଟା ଦୁତି ଛଏଲି। କେନ୍ତା ହେଇ ମରୁଛେ, ବୁଢ଼ା ବୁଢ଼ୀ ଲୋକ୍ ତରସର ନିଶ୍ୱାସ ଟେକୁଛେ, ଦେଖ ରେ ଆଉ। ହେନ୍ତା ନାଇଁ କରବୁ ଗୋ। ତତେ ଦେଖିଦେଲେ ଛିରପଟ ଟାନି ହେଇଯାଉଛେ। ତତେ, ତୁଇ ତ ମୁଇଁ ଆଖିର୍ କୁଟା କରଛୁ ମତେ। କିଏ? ତୁଇ। ମୁଇଁ ଆଖିର୍ କୁଟା? ହେନ୍ତା ନାଇଁ ମାମୁଁ ଗୋ, ଏ। ଆଗ ସୁରେଶ ଗନ୍ଧର୍ବ ପିତାମହର ଗୋ ମା ମୋର ସୌଭାଗ୍ୟବତୀ, ଆଗ ମାମୁଁ ମା ମୋର ସୌଭାଗ୍ୟବତୀ। ଗଲକାପୁରରେ ଗଲକା ବିଷ୍ଣୁ ଗୋ ନାଁ ଦେଇଛନ୍ ଗୋ, ଆଗ ମାମୁଁ ନାଁ ଦେଇ। ନନା, ମୁଇଁ କାଁ କାଁ ବଇନି ତୁଇ ତ ଅଛୁ। ଲନ୍ଦର ଫନ୍ଦର କେନ୍ତା ସେ ବୋଲଛୁ? ଇ ଲନ୍ଦର ଫନ୍ଦର ବେଲେ କାଣା ନାଇଁ ଜାନୁଛୁ? ନାତି ନାତେନ୍ ଦେଖବା କାର ମୁହାଁ ଲନ୍ଦର ଫନ୍ଦର ବେଲେ ନାଇଁ ଜାନୁଛେ। ଦେଖ ଗୋ ନନା, ହେ ନନା ବସି ମାମୁ। ମୋର୍ ନାତିକେ କାଲକେ ବିହା କରିମି ଗୋ ଯିବ। ଇ ଲନ୍ଦର ଫନ୍ଦର ବଏଲେ? ହଁ। ତୁଇ ତ ଜାନିଛୁ ମୁଇଁ ହଉଛେଁ ଛୁଆ ପିଲାର ମା। ଛୁଆ ପିଲାର ମା ହେଲ ନ? ହଏ। ମୁଇଁ ଯେ ତମର ଲାଗି ଗୁଟେ ଦେଖିଦେମି କାଁ ବୋଲୁଥିନି। ଛି, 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 ଛି। ମେଛା ଧରୁ। ମୁଇଁ କେନ୍ତାରେ ଦେଖୁଛନ୍ 21 କଣ୍ଟା ବୋଲୁଥାଁ। ହେନ୍ତା ନାଇଁ ମାମୁ, ହେଲେ ଛୁଆ ପିଲାର ମା ହେଲେ କାଁ କରବୁ? ହଁ। ଛୁଆ ପିଲା ଦେଖିକିରି ଉସତ ଲାଗି ଯାଉଛେ। ହେଲେ ଆମର ମୁନୁଷଟା ଘୁଡ଼ା ମଦୁଆ। ହେ ମୁନୁଷ। ହଏ। ଦିନେ ଯଦି ମଦ ପାନି ଟିକେ ପିଇ ଦେଲା, କାରଖାନେ ମେସି ଗୁଲିକିରି ଯାତ୍ରା ପାତି ହେଇଛେ। ହଁ। ହେ ମୁନୁଷ 3 ଦିନ ତ ଘରର ମୁହୁଁ ନାଇଁ ଦେଖେ, ଜାନିଛୁ? 3 ଦିନ ତ ଘରର ମୁହୁଁ ନାଇଁ ଦେଖେ? ବୋଲେ ଲାଟ୍ରିନ୍‌ର ମୁହୁଁ ଦେଖୁଥିବା। ହେନ୍ତା ନାଇଁ ମାମୁ ଗୋ, ଯେନ୍ଟା କି ଯେସେ ଆମର ଖୁସିରାମ ଭାଇକୁ ଆମର ଦକ୍ଷିଣକାଳୀ ଗ୍ରାମ ଦେବା ଦେବୀ, ସର୍ବ ଦେବା ଦେବୀ ମା ଦଶଭୁଜା ଲକ୍ଷ୍ମୀ ଠାକୁରାଣୀ, ହଁ, ଛତ୍ର ଘୁଡ଼େଇ ରଖିଦେବୁ ଦେଖବାନ୍। ହରି ବୋଲ। ଚାହିଁ ଗଲେ ବି ସେ ଭାଇ ସର୍ବ ଶୁଭରେ ଯାଉ ବୋଲାନ୍ ଦେଖବାନ୍। ହରି ବୋଲ। ସଦା ସର୍ବଦା ଆମର ରାଧା କୃଷ୍ଣଙ୍କ ରହସ୍ୟ ଲାଗିଥାଉ ବୋଲାନ୍ ଦେଖବାନ୍। ହରି ବୋଲ। ମାମୁ, ହେ ମୁନୁଷ ମଦୁଆ ହେଲା ବୋଲିକିରି ତୋର ମିତାନ ଗୋ। ହଁ ଗୋ। ହେ ମୁନୁଷ ମଦୁଆ ହେଲା ବୋଲିକିରି, ହଁ, ଇ ଛୁଆ ପିଲା ଦୁଇଟା ଯେନ୍ ଅଛନ୍ କାଁ ଭୁକେ ମାରମି? ନାଇଁ, ନାଇଁ, ନାଇଁ ମାରା, ହା, ଗୁଲୁ। ଭୁକେ ମାରବୁ କାଁ କହ? ମୁଇଁ କେନ୍ତା କରସି ଜାନିଛୁ? କେନ୍ତା କରସୁ? ମୁଇଁ ସୁଖା ପଇସା କମାସି। ସୁଖା ପଇସା? ହଏ। ଆର୍ ଉଦାଟା ନାଇଁ? ଉଦାଟା ବୋଲେ କୁହେ ନାଇଁ କି ବିଦ୍ରେ ନାଇଁ କି କିଛି ତଗଲେ ବି ନାଇଁ, ହେନ୍ତା ପଇସା କମାସି। ବୋଲେ ମାଚିସ୍ ଟେ। ଛି, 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 ଛି। କାଲ ମୁହାଁ, ଆଡ଼େ ଆଡ଼େ ନାଇଁ ନେବୁ ମତେ। ସୁଖା ପଇସା ବୋଲେ ନାଇଁ ଜାନଲୁ କାଁ? ହଁ, ହଁ। ତୋର ମାଝିକେ, ହେତର ମାଝିକେ, ସେତର ମାଝିକେ, ସେତର ମାଝିକେ, ସେତର ମାଝିକେ, ଏନ୍ତିକରି ପାଞ୍ଚଟା, ଆଠଟା, ନଅଟା, 10ଟା ସକାଳ ବେଲେ ଠୋଲ କରିଦେସି। ବାଃ। ଆର୍ ପଲାରୁଆ ହଉ, ହଁ, ଜୁଡ଼ଘିଚା ହଉ, ଯେକୌଣସି ରୋଡ ରାସ୍ତାର କାମ ମାନେ ଆସୁ, ହଁ, କି ମହୁଲ ବେଟା ବି ହଉ କି, ହଁ, ଯେକୌଣସି କାମ ଆସୁ, ହଏ ଗୋ। ମାଲିକ ମାନଙ୍କ ନିକେ ଟୁରୁ ଟୁରୁ ଚାଲି ଯାଏସି, ଦେଖୁନୁ ନା। ହଏ ଗୋ। ରେଟ୍ ଫେଟ୍ ପଟେଇ ଦେସି, ହଁ, ଆର୍ ତାଙ୍କ ନିକେ ଠେଲି ଦେସି। ଠେଲି ଦେଲେ ହାମା। ଛି ରେ ମା, ପଡ଼ବାର ତ କାହିଁ ଠେଲବୁ ସେଟା? ହଁ। ଠେଲି ଦେସି ବଏଲେ, ଇନେ ଯେତେ ମାଇକିନା ଦେଖି ପାରୁଛୁ, ଆମର ହାଟ ପଦା ଥି। ହଁ। ମତେ ନାଇଁ ବୁଝିଲେ କୌଣସି କାମ କରନ୍ ନାଇଁ, ପଚରେଇ ଦେଖ। ପଚରାମି। ବିଶ୍ୱାସ କର, ତୋର ମୁଡ୍ ଖାଁ ବସି। ଏ! ଆଇଁ, ଆଇଁ, ଆଇଁ। ମୋର ମୁଡ୍ ଖାଇ ଆଉଛେ। ହଏ ଗୋ, ତତେ ଲୁଭ୍ ଲାଗ୍ସି। ପଚରାମି ଭାଲ। ପଚରା ନାଇଁ। ଯେ ନା ଗୋ ବଡ଼ ମା। ପଚରା। ଇଟାକୁ ବୁଝିଲେ ଯେ ତମେ କାମ କରି ଯାଇଥ। ହେଲା, ଇ ଜିରପିଟି ସତ୍ କହେଲା ରେ କାଲୁଆଁ। ମୋର ବୟସିଆଟା ମାନେ ପଚରାବୁ ସମକୁ। ମୋର ନୁ ଉପର ବୟସିଆଟା। ଆର୍ ମୋର ନୁ ସାନ ସାନ ବୟସିଆଟା ନାଇଁ ପଚରାବୁ, ସେମାନେ କାଁ ଖଟି ଯାଉଛନ୍ ଯେ, ହଁ କରତି। ସେମାନେ କାହିଁ ଜନେ ବଏଲେ ନାଇଁ ବୁଝଲୁ କାଁ? ଆହା। ଆମର ମାଇକିନା ମାନଙ୍କର ସର୍ଦ୍ଦାର ଅଛେ ମୁଇଁ। ସର୍ଦ୍ଦାର? ହଏଁ। କାଏଁ ସତର ମେଛା ହେଇଛେ? ଛି, କାଲୁଆଁ ବାଘ ଧରା ଅଧା ବୟସେ ନାସ ଯିବୁ ରେ ଦେବିନି ଢୁଲିଆ। ମୁଇଁ କାଁ ଏରା ସର୍ଦ୍ଦାର ଯେ ମୋର ମେଛା ଥିତା କାଁ ଗୋ? ଆର୍ କାଏଁ ସର୍ଦ୍ଦାର ସେ? ମୁଇଁ ତ ଲେଡିଜ ସର୍ଦ୍ଦାର, ଲେଡିଜ ସର୍ଦ୍ଦାର ମାମୁ ଗା। ମୁଇଁ ତ ଲେଡିଜ ସର୍ଦ୍ଦାର, ଲେଡିଜ ସର୍ଦ୍ଦାର ମାମୁ ଗା। ଦେଖୁଛ, କମିଟି ଆଜ୍ଞା ମାନେ ପରା ଲଗି ଅଛ, ଟୁଣୁ ନାଇଁ ହଲେ ହୋଇ କାର ମୁହାଁ ଠାନେ ଜାନଛ ଗୋ। ହେନ୍ତା ନାଇଁ ମାମୁ ଗୋ। ହଁ? ଇ ଲନ୍ଦର ଫନ୍ଦର କଥା ସବୁ ମୁଇଁ ଜାନିଛେଁ। ଲନ୍ଦର ଫନ୍ଦର କାମ କରୁଛୁ, ମୁଡ଼ା ମୁଡ଼ା ଟଙ୍କା, ଧରା ପଡ଼ିଗଲେ ଛାଲ ଛଡ଼େଇ ଦେସନ୍। ମତେ ଟିକେ ଶିଖାବୁ ତ। ହେ, ଲନ୍ଦର ଫନ୍ଦର କାମ ଦେଖିକିରି ଆମର SHG group ପାର୍ଟିରେ ଏଥର CRP ହେଇଛେଁ। ସେଲ୍ଫି? ହଁ, ଦେଖ, ତୋର ମାହସାତ୍ କେ ଦେଖ ମା ଗୋ, ଆମର ଆଡ଼େ କାହିଁ ଛଟା ବି ଗୁଟା ଗୁଟା ଆସୁଛେ। ତମକୁ ନାଇଁ। ମାମୁ ଗୋ, ଆର୍ ରାଧା କୃଷ୍ଣ ସେବା ହେ ନୀତି ମୁଇଁ କରୁଛେଁ। ଓହୋ! ରାଧା କୃଷ୍ଣ ସେବା କରିଥିବୁ, ଫଲ ପାଇବୁ। ହଁ, ହଁ, ଏ ମା, ମାମୁ ଗୋ, ଏ ଗୀତା କୁନା ମାରୁଥିସି ଭାଲି। ଏ ଗୀତା କୁନା ମାରୁଥିସି ଭାଲି ଗୋ, ମୋର ନାଁଟା, ଏ ଗୋ ମୋର ନାଁଟା, ଏ କି ମୋର ନାଁଟା ଦୂତୀ ଛଏଲି। ଏ ତୋତେ କହିଦେମି ଖୁଲା ଖୁଲି, ଏ ଗୋ ସବୁ କହିଦେମି ଖୁଲା ଖୁଲି ଗୋ, ମୋର ନାଁଟା, ଏ ଗୋ ମୋର ନାଁଟା, ଏ କି ମୋର ନାଁଟା ଦୂତୀ ଛଏଲି। କି ନାଇଁ? ହେଲା ବୋଲଛ? ହଇ। ମତେ ଟିକେ ନାଇଁ ହେଲା ଡର ଲାଗୁଛେ। ଇଏ ମାତି ଜଣ ଗଛ ତ ପଛେ ଆର୍ ଖୁତେ ହେସୁ ଗଛେ କାଁ ବସ୍। ଯାଏ ଗଛ ଦେଖସି, ତାଏ ଖୁତା। ହଇ, ମୁଇଁ ଗଛ କାରେ କାର୍ ମୁଇଁ, ହାଁ? ଆର୍ କେନ୍ତା ସେ ଗଛ ଜଗ ଠିଆ ହେଇଯାଇଛୁ? ଓ ଠିଆ ହେଲେ ଗଛ କାଁ? ହଁ। ଯେ ହେନ୍ତା ନାଇଁ? ହଁ। ମୋର୍ ନାଗେ ନାଇଁ ହେଲା। ତୋର ଦିହେଁ ଦୟା ଧରମ ବୋଇଲେ ଟିକେ ନି। ମୁଲେ, ମୁଲେ। ବୋଇଲେ ଇନ ନାଁ କାଁ କହିଦେମି? ଇନଟା। ଇ ଏତେ ଲୁକ ବାକ ଚିହ୍ନି ପାରଲେ, ଇ କାଲମୁହାଁ ନାଇଁ ଚିହ୍ନୁଛେ, ତୋର ଆଖିରେ ଚୁଆ ହେଇଛେ କାଁ? ଚ ବୋଇଲେ ଚଷମା। ହଏ, ଚଷମା ଲଗଉଛୁ କାଁ ବସି। ଯେ ମାମୁଁ ଗୋ। ଆଏ? ଇନ ନାଁ କହିଦେମି ତ, ଏ? ଇନଟା। ଆଗୋ କେନେ ଜାନି ମୁଇଁ ଦୂତୀ ସଜରି ଗେ, ହେ ମୁଇଁ ତ ଗୋ ମାମୁଁ ଦୁଇଟାର ମା। ଆ ଦେଖ, ପଚରେ ଦେଖ ଆମର ପରା ପାଟରେ। ନା ଗୋ। ଘିଚବାର କଥା କହୁଛୁ, ଚିନ୍ତା ପଶିଛେ ମତେ। ଚିନ୍ତା? ଚିନ୍ତା ଗୋ। ମାମୁଁ ଗୋ, ସଲକେ ସଲକେ ଯିବୁ, ନାହେଲେ ମାଗି ମାର ଖାଇ ଜାନିଛୁ। ଆଗୋ କେନେ ଜାନି ମୁଇଁ ଦୂତୀ ସଜରି ଗେ, ହେ ମୁଇଁ ତ ଗୋ ମାମୁଁ ଦୁଇଟାର ମା। ଆର୍ ଶୁନବା ବଏଲେ ଶୁନ ଗୋ ସୁନା, କହୁଛେ ମୋର ନା। ନା ରେ ବାବୁ, କାଣା କେ ହାତ ଦେଲୁ ଗାଲେ? ଚିନ୍ତା ନାଇଁ କରବୁ, ମୁଇଁ ଅଛେ ଜାନିଛୁ। ଆର୍ ଶୁନବା ବଏଲେ ଶୁନ ଗୋ ସୁନା, କହୁଛେ ମୋର ନା। ମାମୁଁ ଗୋ, ସତ ପାଞ୍ଚ କାଁ ରୁକି ଦେବ ତ? ହେଲା ଯେ, ଇତାର କଥା ଆଖି ନାଇଁ ଶୁନ, ଦେଖ କମିଟି ଆଜ୍ଞା ମାନକୁ କହି ଦଉଛେଁ। ଇତାର କଥା ବିଲକୁଲ ଶୁନ ନାଇଁ, ଇ କାଲମୁହାଁ ନାଇଁ କାଁ? ବଡ଼େ ହଁ ତାଟା। ହେ ଗୋ, ବୁଡ଼େଇ ଦେସି। ମାମୁଁ ଗୋ, ଆଗୋ କେନେ ଜାନି ମୁଇଁ ଦୂତୀ ସଜନି ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର ମା। ଆର୍ କେନେ ଜାନି ମୁଇଁ ଦୂତୀ ସଜନି ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର ମା। ଶୁନବା ବଏଲେ ଶୁନ ଗୋ ସୁନା, କହୁଛେ ମୋର ନା। ଶୁନବା ବଏଲେ ଶୁନ ଗୋ ସୁନା, କହୁଛେ ମୋର ନା। ତୋର ନିକେ ବଲା କୁନୁଆ ଆଉଛନ୍ ତ। ହେଲେ କୁନୁଆ ହେବାଟା ଆସନ୍ ଆଜ୍ଞା, ହେଲେ ଚାହା ପାନ୍ ଟିକେ ଭେଟ୍ ନାଇଁ ଧରା। ଆମର୍ ଘରକେ ଯିବ, କେତେ ଖାଏବ ଯେ ନା ଗୋ? ଦେଇଛନ୍, ଦେଇଛନ୍। ଯେହେତୁ ଆସିକିରି ଆମର ସେ ଆଜ୍ଞା ଆମର କଳାର ସମ୍ମାନ ରଖିଛନ୍ତି, ତାଙ୍କର ସହ ପରିବାରକୁ ଆମର ଦକ୍ଷିଣକାଳୀ ଗ୍ରାମ ଦେବାଦେବୀ, ସର୍ବ ଦେବାଦେବୀ, ମା ଦଶଭୂଜା ଲକ୍ଷ୍ମୀ ଠାକୁରାଣୀ, ହଁ। ଛତ୍ର ଘୋଡ଼େ ରଖିଦେବା ଦେଖ। ହରି ବୋଲ। ଚାହିଁଗଲେ ବି ସେ ଆଜ୍ଞା ସର୍ବଶୁଭରେ ଜବଲାନ ଦେଖ। ହରି ବୋଲ। ମାମୁଁ ଗୋ, ଆଗୋ ଶୁଣ ସଧୀରେ, ସତ୍ୟ ଯୁଗରେ ନାମ ମୋର ହେଲା ଇନ୍ଦୁ। ତ୍ରେତୟା ସୁବର୍ଣ୍ଣ ସୀତା ଗୋ ଶ୍ରୀରାମଙ୍କ ଆଶୀର୍ବାଦ। ଶୁଣ ସଧୀରେ, ସତ୍ୟ ଯୁଗରେ ନାମ ମୋର ହେଲା ଇନ୍ଦୁ। ଯୁଗ ତ୍ରେତୟା ସୁବର୍ଣ୍ଣ ସୀତା ଗୋ ଶ୍ରୀରାମଙ୍କ ଆଶୀର୍ବାଦ। ମୁଇଁ ତ କହିଦେଲି ସାଏଁ ସାଏଁ, ମୁଇଁ ତ କହିଦେଲି ସାଏଁ ସାଏଁ। ଶୁନବା ବଏଲେ ଶୁନ ଗୋ ସୁନା, କହୁଛେଁ ମୋର ନା। ଶୁନବା ବଏଲେ ଶୁନ ଗୋ ସୁନା, କହୁଛେଁ ମୋର ନା। ମଲା ରେ କାଲମୁହାଁ। ଯେଡ଼େ ଘା ଚିଲଉଛୁ, ଶୁଇଲା ଶୁଆ ବି ଉଠି ପଡ଼ବା କାଲମୁହାଁ ଠାନେ ଗୋ। କାଣା କେ ନାଇଁ ଉଠାମି? ଏଁ? ଶୁଇଥିଲେ କାଣା କେ ନାଇଁ ଉଠାମି? ହେନ୍ତା ନାଇଁ ମାମୁଁ ଗୋ। ହଁ। ସତ୍ୟ ଗଲା, ତ୍ରେତୟା ଗଲା, ତାରପରେ କେନ୍ ଯୁଗ ଆଏବା? ସତ୍ୟ ଗଲା, ତ୍ରେତୟା ଗଲା, ତାପରେ ଆଏବା ଦୁଇପହର। ଇଏ ମା ଦୁଇପହର ବସି। ନାତି ନାତେନ୍ ଦେଖଲା ନ ସୁର ନାଇଁ ପାଉଛେ ଗୋ ଦଦା ତୋର। ଦ୍ୱାପର ଗୋ। ଦ୍ୱାପର ଯୁଗ ଆଏବା ନାଇଁ କାଁ? ହଁ, ହଁ। ଗୁଟ ଗୁଟ କରି ଖିନ ଖିନ କରି କହି ଦଉଛେ, କେନ୍ ମାଇଜି କହେବା ତ ତେନ୍ତା। କେହେ ନାଇଁ, କେହେ ନାଇଁ କହ। ନିଜର ଖାଇବୁ, ନିଜର ପିଇବୁ, ଆର୍ ମୋର୍ ନାଁ କାଁ କହୁଛେଁ ଦେଖ। ହଁ, ଦେଖ ମୋର୍ ବାବା କେନ୍ତା ହସୁଛେ ଜି। ହେଟା ତତେ ଦେଖିକିରି ଢୁଲିଆ ବନେ ଅଛେ ରେ ବଲୁଆ ନା ଗୋ ଦଦା। ମାମୁଁ ଗୋ, ଆଗୋ ଦ୍ୱାପର ଯୁଗେ ସମାନ ଭାଗେ ନାମ ମୋର୍ ହେଲା ଦୂତିକା। କଲି ଯୁଗରେ ଶବର ଘରେ ଗୋ ନାମ ମୋର୍ ହେଲା ଲଲିତା। ଆର୍ ଦ୍ୱାପର ଯୁଗେ ସମାନ ଭାଗେ ନାମ ମୋର୍ ହେଲା ଦୂତିକା। ଆର୍ କଲି ଯୁଗରେ ଶବର ଘରେ ଗୋ ନାମ ମୋର୍ ହେଲା ଲଲିତା। ନାଇଁ ପଲାଉ। କେନ୍ତା? ଯେନ୍ ପ୍ରକାରେ ଦବୁଛୁ। ମାଡ଼ି ମୁଡ଼ା ଦେବା ଅଛୁ। ମାଡ଼ି ମୁଡ଼ା ଦେଲେ ନାଇଁ ପେଚକା ହେଇ। ତୁଇ କାଁ ଜାନିଛୁ? କାଲ ମୁଇଁ ହାତୀ କାଁ ଘର ସଂସାର କରିଛି ଯେ ଘରର କଥା ଜାନବୁ? ମୁଇଁ କାଁଥି ଲାଗି ଚାହିଁ ଗଲେ ବି ହରବର ହରବର ହେଇ ଆଇସି ଯାସି, ଜାନିଛୁ? କାଁ ହେଲା ଯେ? ହେ ଛୁଆ ଦୁଇଟା ଲାଗି ଖାଇ ଦଉଛନ୍ ମତେ, ଧୁଇ ଦଉଛନ୍। ଛୁଆ ଖାଇ ଦଉଛନ୍। ବଇଲେ ମାମୁଁ ଗୋ, ତାର ବାପା, ଛୁଆର ବାପା ଘରେ ନାଇଁ କିନି ଗୋ। ବଇଲେ ହେତି ଲାଗି ଛୁଆ ଛାଡିକରି ଆଇଛେଁ ବୋଲି ମୁଇଁ ହରବରରେ ସବୁ କାମ ପଟେଇ ଦେସି ଆର୍ ଆଇସି। ଛୁଆର ବୁଆ ନାଇଁ ନ, ଏକଲା ଅଛ? ମା ଗୋ, କାଲ ମୁହାଁ ତ ଘରର ମୁହଁ ନାଇଁ ଦେଖେ, ଗୁଡ଼ାକେ ଡାକ। ବଇଲେ ମତେ ନାଇଁ ଡାକ ତ। ହେ, ଇ କାଲ ମୁହାଁ, ତାରଟା ତାକେ ସକିଲା ଆଗେ ଲାଗି ଯେ ଛନେ ଗୋ ନନା। ଆର୍ ଇ ଦେଖ ତ ପରର ପସରା ସକିଲି ଆଉଛେ। ମୁଇଁ ସକଲି ସି। ଭଗବାନ ଚିହ୍ନବେ ମତେ। ତତେ କାଲ ମୁହାଁ କେ ହେନ୍ତା ନେ ମାମୁଁ ଗୋ। ଆଗୋ ଉଗ୍ରସେନ ମୂର୍ଖ ଜ୍ଞାନ ଅନେକ ଶାସ୍ତ୍ରକୁ ପଢ଼ି। ଆର ଦଧି ପାବନ ହୃଦୟ ଧ୍ୟାନ ଲେଖିଲେ ପଦକୁ ଯୋଡ଼ି। ଉଗ୍ରସେନ ମୂର୍ଖ ଜ୍ଞାନ ଅନେକ ଶାସ୍ତ୍ରକୁ ପଢ଼ି। ଦଧି ପାବନ ହୃଦୟ ଧ୍ୟାନ ଲେଖିଲେ ପଦକୁ ଯୋଡ଼ି। ଆମ୍ବ ଗହଣା ତାଙ୍କର ଗାଁ, ଆମ୍ବ ଗହଣା ତାଙ୍କର ଗାଁ। ଶିଳ୍ପା ବଇଲା ସୁନ ଗୋ ସୁନା, କହୁଛେ ମୋର ନାଁ। ଶିଳ୍ପା ବଇଲା ସୁନ ଗୋ ସୁନା, କହୁଛେ ମୋର ନାଁ। ହଁ ଜି। ତୋର ବ୍ୟବହାର ଅଛେ ଗୋ। ହେଁ? ତତେ ଖାଇକିରି ବି ଖୁଆବାର୍ ଲୁକ୍ ଆମେ, ଜାଣିଛୁ? ହଁ, ହଁ, ହଁ। ଯେ ମାମୁଁ, ମତେ କେନ୍ତା ମୋର ନାଁ କାଁ ପଚରାଲ? ହଁ, ହଁ। ତମକୁ ବି କଥାଟେ ପଚରାମି ବୁଝେ ମାମୁଁ ଗାଁ। ମତେ ଫେର୍ କାଣା ପଚରାବ ଭାଞ୍ଜି ଗୋ? ନା ଗୋ, ଡରିଛୁ? ନାଇଁ ଡରୁ। ଏରା ପିଲା ହେଇ କେନ୍ତା ଡରି ମରଛେ ଦେଖ ଗୋ। ବା, ଏରା ପିଲା ବୋଲି ତାର ଜୀବନ ନି ଲଗା ହୋ। ଜୀବନ ଅଛେ ଯେ କେନେ ବଏଲା? ଦେଖବୁ ତ ସବୁ କଥା ଥି ଅନୁମାନଟେ କରିଥିବୁ ଭଲସେ। ହଁ। ଏରା ପିଲାକର ସାହସ ରହେସି ଅଲଗା। ଆର୍ ଆମର ମାଇକିନା ଟୁକେଲ ମାନକର ସାହସ ରହେସି ଅଲଗା। ଆମେ ଦୁହି ପା ଘୁଚିକିରି ଆଗକେ ଚାଲସୁ, ତୁଇ ଯେ ଧପଡ଼ ଫପଡ଼ ହେଇ ଚାଲବୁ। ଆର୍ ହେ ମୋର୍ ବୋବା କେନ୍ତା ସେ ମାଝି ମାନକର ସାହସ ବୁଡ଼ବୁଡ଼ଟା, ବୁଡ଼ବୁଡ଼ଟା। କହେଲା ରେ ଦେବନୀ। ଆର୍ ମୁନୁଷ ମାନକରଟା ସୁରୁ ସୁରୁ। ହେ, ସାହସ ମାନେ ବଡ଼ ବଡ଼ଟା ସାହସଟା ଥିସି। ଇ ଜୀବ ମଧ୍ୟ ସମସ୍ତଙ୍କର ଜୀବନ ସମାନଟା। ହେଲେ କାହାକେ 80 ବର୍ଷ, କାହାକେ 120 ବର୍ଷ, କାହାକେ 60 ବର୍ଷ ଆୟୁଷ କାଣା ଦେଇଥିସି। ହଁ, ଯେ ହେନ୍ତା ନି। ହଁ। ହେ, ଦେଖ ତ ହେ ପାନ୍ ଟାକି ଆଡୁ କିଏ ଗୁଟେ ଯେ ଦୁତି ଦୁତି, ଦୁତି ଦୁତି, ଦୁତି ଦୁତି ବୋଲି ଡାକ ଦଉଛେ। ସିଆଡେ ଦେଖ ରେ ବାବୁ, ସିଆଡେ ନି ଡାକର। ହଁ, ଆହା, ହେ ଭିତରେ ଆଁଖକେ ଛାପିଲାନ ରେ। ହେ ଡାକ ଶୁନଲା ବେଲୁ କେନ୍ତା ଲାଗୁଛି ଜାନିଛୁ? ଏ ମା, କେନ୍ତା ନାଗିଛେ? ମୋର୍ ଛାତି ଲଜ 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 ଥରି ଯାଉଛି। ନାଇଁ ଥୁକି ହାଲୁ। ଏ ମା, ଥୁକି ଦେଲେ ଡର ଛାଡ଼ସି। ଥୁକି ଦେଲେ ଡର ଛାଡ଼ି ଯାସି। ମା ଗୋ, ବନେ ଉଷ କଷା ଜାନଛେ କାଁ ଗୋ ଦଦା? ଜାନିଛୁ ରେ କାଲ ମୁଆଁ ଝୁମରୁ। ଯେ ନା ଗୋ, କହିଦେ କିଏ ଡାକୁଛନ୍ ଯେ, ଜିନିଷଟା ଦେମି କହିଦେବୁ ବଏଲେ। କାଣା ଦେବ? କାଣା ପାଇମି, କାଣା ଦେମି? ଯେ ନା ଆମର ବଜରଙ୍ଗ ଦଲ ଆଜ୍ଞା ମାନେ ଡାକିଛନ୍। ହଁ। ଜୁହାର ମୁଡ଼ିଆ କରମି, ଲାଚ ଖୁଚ ଦେମି, ଟଙ୍କା 3-4 ହଜାର ପଛେ। ଆର୍ ପାଉ ଦୁଇଟା ମଗେଇଦେମି। ଢେକଲି ଦେବୁ ହାଟ ପଦା ଦେ ଶୁଇଥିବୁ ନା ଗୋ। ବା, ଇ ସଜରୁ ଆର୍ ସଜ ନେ ରେ। ଆ ଦେ ପଚରା ମଗେଇଦେମି। ମଜା ଆଜି ଶୁଇମି। ଆଜି ଦିନଟା ମଜା ଶୁଇମି। ଖାଇବୁ। ବୋଲେ କହିଦେସି ନାଇଁ। କିଏ ଡାକୁଛେ? ସେ ବଂଶୀଧର, ବଂଶୀଧର। ଇ ଗୋପପୁରର ବଂଶୀଧର। ହଁ, ହଁ। ସେ ବଂଶୀ ଜାନେ ଫୁର ଫୁର, ଫୁର ଫୁର ଜାନେ ଫୁକୁଥିସି। ଚଟିଆ ଚିରିଗୁନୁ ବୁର୍ବୁ। ଏ ମା, ଏ ମତେ କଳା କାନୁ ଡାକୁଛନ୍ କାଁ? ହେ ମତେ ନୀଲମଣି ଡାକୁଛନ୍ କାଁ? ଇ ମତେ ବେଣୁପାଣି ଡାକୁଛନ୍ କାଁ? ଏ ଦୁତି ଦୁତି ବାଲି ମତେ ବିନୋଦିନୀ। ହଏ ଗୋ ଦୁତି ଦୁତି ବାଲି ମତେ ବିନୋଦିନୀ ମା। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। କାଣାକେ ଜାନବୁ? ବୁଢ଼ୀ ହେଲୁନ, କାଣାକେ ଜାନବୁ? ବୟସ ଗଲାନ ଗୋ। ଗାଙ୍ଗରି ହେଇଥିଲେ ଜାନବୁ। ହି ମାମୁ ଗା, ଇ ମତେ କଳା କାନୁ ଡାକୁଛନ୍ କାଁ? ହେ ମତେ ନୀଲମଣି ଡାକୁଛନ୍ କାଁ? ହେ ମତେ ବେଣୁପାଣି ଡାକୁଛନ୍ କାଁ? ଏ ଦୁତି ଦୁତି ବାଲି ମତେ ବିନୋଦିନୀ, ହଏ ଗୋ ଦୁତି ଦୁତି ବାଲି ମତେ ବିନୋଦିନୀ ମା। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ନାଇଁ ପାରୁଛେଁ ଗୋ ଜାନି। ବାବୁର ଲାଗି କଥା ଶୁନା ହେମି। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ମାମୁଁ ଗୋ, ଏ କୃଷ୍ଣ ନାମ ମାମୁଁ ଟୁଡ଼େ ଧରିଥିଲେ ମୋର କାହାକେ ନାଇଁ ନ ଡର। ହେ ଗୋ ମାମୁଁ, କାହାକେ ନାଇଁ ନ ଡର। ତାଙ୍କ ଲାଗି ସିନା ଦ୍ୱାପର ଯୁଗେ ଗୋ ହେଇଛେ ଜନମ ମୋର। ହେ ଗୋ ମାମୁଁ, ହେଇଛେ ଜନମ ମୋର। କୃଷ୍ଣ ନାମ ମାମୁଁ ଟୁଡ଼ା ଧରିଥିଲେ ମୋର କାହାକେ ନାଇଁ ନ ଡର। ହେ ଗୋ ମାମୁଁ, କାହାକେ ନାଇଁ ନ ଡର। ତାଙ୍କ ଲାଗି ସିନା ଦ୍ୱାପର ଯୁଗେ ଗୋ ହେଇଛେ ଜନମ ମୋର। ହେ ଗୋ ମାମୁଁ, ହେଇଛେ ଜନମ ମୋର। ଏ କଥା ଶୁନେ ହେମି ଆଜି ଜାନି ଜାନି, ହେ ଗୋ କଥା ଶୁନେ ହେମି ଇଟା ଜାନି ଜାନି ମା। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ମାମୁଁ, କାଇଛେ ହେ ପିଲା ଡାକୁଛନ୍ ବୋଲୁ କାହିଁ? ଆରେ। ଆଗ ପଲାଲ ଇଟା। ଆର୍ ଛନେ ଲାଗି ନାଇଁ ରହି ପାରୁଥିଲ। ଆର୍ ନାଇଁ ପଲନ୍। ମାଗୋ, 10 ଫେଲ୍ ହେଲେ ପଲେଇ ଆଇବ। ହଁ। 10 ଫେଲ୍ ହେଲେ ଯେ ପଲେଇ ଆଇବେ। ହଁ, ପେନ୍, ପେନ୍। ଯେ ମାମୁଁ ଗୋ, ସତା ହେ ପିଲା ଡାକୁଛନ୍ କି ନାଇଁ ବୋଲୁଛେଁ? ଓହୋ! ଆଜିର୍ ବେଲାକେ ଦେଖ ତ ସେ ଅହଙ୍କାର କଲା ମିତାନ ମୋର୍ ଛୁଆ ପିଲାର ଘର୍ ଗୋ। ମତେ ବଡ଼ା ଡର ଲାଗୁଛେ। ମାନେ ତ। ମତେ ଆମର୍ ପରାପା ଢେର୍ ହେଲେ ନାଇଁ କହନ୍ କାଁ ଗୋ? ଦେଖ ତୋର ହେ ମାଇଝିଟା କେନ୍ତା ଯେ। ହଁ। ଇ କଅଁଲି ଛୁଆ ଛାଡ଼ି ଦେଇଛେ। ଆର୍ ଯାଇଛେ ଯେ, ଯାଇଛେ ବୋଲି ମତେ ବାର ନାମ ଦାଗ ଦେବେ କାଁ ବସ୍। ହେ, ତୁଇ ଛୁଆକେ ଶୋଇ ଦେଇଛୁ ଆର୍ ଆଇଛୁ। ମୁଇଁ ନେଇକରି ଯାଏସି ବଇନି ଗୋ। କାଣା ଭାବିନି ଯେ ଶୁଇଛନ୍ ତ ଶୁଇଥାଉନ୍ ବଇନି। ଏଡ଼କି ଏଡ଼କି ହେଲେନ ତୋର ଦୁଇ ଛୁଆ। ହଏ, ହେଟା ବଡ଼ଟା ରାଧେ ସାନଟା। ହଁ, ହଁ। ମାମୁଁ ଗୋ, ଆର୍ ସୁଲିଆ ଡଗର ତଲେ ଇ ମାରୁଛେ ବିଜଲି ଗୋ ମୋର୍ ଧନ ମାଲି। ଆଜିର୍ ବେଲାକେ ବାଦଲ ବି ଘେଟ୍ ଘେଟ୍ ଯାଉଛେ। ଆଗ ନନା ନି ଝୁମର ଗୋ, ଫେର୍ ଝୁମରୁଛେ। ଆର୍ ସୁଲିଆ ଡଗର ତଲେ ଇ ମାରୁଛେ ବିଜଲି ଗୋ ମୋର୍ ସୁନା ଥାଲି। ହେ ମତେ କେ ଡାକୁଛେ ମା, ଏ ମତେ କେ ଡାକୁଛେ ଗୋ, ଆର୍ କେ ଡାକୁଛେ ଦୂତୀ ଦୂତୀ ବଲି, ଆର୍ କେ ରଡୁଛେ ଦୂତୀ ଦୂତୀ ବଲି। ତୁଇ ଘର୍ ସଂସାର କଲୁ ନ କି ନାଇଁ? ମୁଇଁ? ଓ, ମୋର୍ ଘରେ? ହଏ। 60ଟା ଇଟା। ମାଗୋ, ନାତି ନାତନ ଦେଖିଲୁ ନ ପରେ? 60ଟା। ମାମୁଁ ଗୋ, ଆର୍ ଛୁମକୁ ଛୁମା ପରି ବାଜଲୁ ବେ ହୋଇ ଗନି ଗୋ ମୋର୍ ଧନ ମାଲି। ଆର୍ ଛୁମକୁ ଛୁମା ପରି ବାଜଲୁ ବେ ମାରି ଗନି ଗୋ ମୋର୍ ସୁନା ଥାଲି। ଏ ମତେ କେ ଡାକୁଛେ ମା, ହେ ମତେ କେ ଡାକୁଛେ ଗୋ, କେ ଡାକୁଛେ ଦୂତୀ ଦୂତୀ ବଲି। ଆର୍ କେ ରଡୁଛେ ଦୂତୀ ଦୂତୀ ବଲି। ଆର୍ କେ ଡାକୁଛେ ଦୂତୀ ଦୂତୀ ବଲି। ମାମୁଁ ଗୋ, ଆଗ କଲି ଟୁଡ଼େ କଲି। ମୋର୍ ଆର୍ କିଏ ଚିହ୍ନାର୍ କି ଜନାର୍ ଯେ କିଏ ଡାକିଦେବା। ହେ ବାବୁ ହେଇଥିବେ ନି? ହଁ, ହଁ। ଚାଲ ତ ବାବୁ ନିକେ ଖା ଯିମା। ଯିମା। ଯଦି ନି ଡାକି ବଏଲେ, ଆମର୍ ହେ ବାରସୁନି ଘ ଛାଡ଼ି ଦେବୁ। ତମର ବାରସୁନ? କିଏ ଯିବା ମା ତୋର ବାରସୁନ କେ?